ଜୟ ମା ସମଲେଇ, welcome to my new mini vlog। ତ ଆଜକା ବନାମା ଆମେ ବେସନ ତରକାରୀ। ସେଥିର୍ ଲାଗି ଆମକୁ ବେସନର ଟିକେ ପକଡ଼ି ବାଲା ଡୋ ଗୁଟେ ବନେଇକିରି ହେନେ ଆମେ ଗୁଟେ ମୋଟା ବାଲା ଚକଲି ପିଠା ଗୁଟେ ବନେଇଦେମା। ମୋଟା ବାଲା ଚକଲି ପିଠା ଦେଖିପାରୁଥ, ଆମର ଫାଇନାଲି ହେଇଗଲା। ଏଟାକେ ପିସ୍ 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 କାଟି ଦେଇକିରି କଢ଼େଇନେ ତେଲ୍ ଟିକେ ଗରମ ହେଇ ସାରିଲା ପରେ ହେନେ ଜିରା ମର୍ଚି ପକେଇଦେମା। ହେନେକା ଉଇଲ୍ ଗୁଟେ କାଟି ଦେଇକିରି ପକେଇଦେମା। ହେଟା ଲାଲ୍ ହେଇଗଲା ପରେ ହେନେ ଆମେ ଅଦା ଲେସୁନ୍ ଛେଚା ପେଷ୍ଟକେ ମାରି ଦେଇକିରି ହେନେ ହଲ୍ଦି ଟିକେ, ଜିରା ମସଲା ଟିକେ, କାଶ୍ମୀରୀ ମିର୍ଚ ଟିକେ ଆଉ ମିଟ୍ ମସଲା ଟିକେ ଦେଇଦେମା। ସେଟାକେ ତ ଛକଟନ କରିଦେଇକିରି ପାନି ଟିକେ ରିକିଦେମା। ଆଉ ପାନି ଟିକେ ରିକି ସାରିଲା ପରେ ପାତଲଘଣ୍ଟା ଗୁଟେ ଦେଇକିରି ହେନେ ଲୁନ୍ ଟିକେ ଦେଇଦେମା। ଆଉ ହେଟାକେ ଫେର୍ ଘାଣ୍ଟି ଦେଇକିରି ହେଟା ହେଇଗଲା ପରେ ଫେର୍ ପାନି ଟିକେ ରିକିଦେମା। ପାନିଟା ଆମର ଟିକେ ଛାଡ଼ିଗଲା ପରେ, ମାନେ ତେଲ୍ଟା ଟିକେ ଛାଡ଼ିଗଲା ପରେ ଦହି ଟିକେ ଦେଇଦେମା। ଆଉ ହେଟାକେ ଫେର୍ ଘାଣ୍ଟି ଦେଇକିରି ଟିକେ ଫୁଟିଗଲା ପରେ କାଟିଥିବା ସେ ଚକଲି ପିଠାକେ ଏନେ ପକେଇଦେମା। ଆଉ ଦେଖିପାରୁଛ ତ, ଆମର ଫାଇନାଲି ବେସନ ତରକାରୀ ହେଇଗଲା, ଯେନ୍ଟାକି ତମେ ଦେଖିପାରୁଛ ବେସନ ବାଲା ଲସଲସିଆ ତରକାରୀ ହେଇଯାଇଛି, ଯେନ୍ଟାକି ମୁଇଁ ଏଖେନ୍ ଭାତ, ଦାଏଲ୍ ଆଉ ତରକାରୀ ଆନିଛେଁ ଖାଇବି ବଲି। ତ ଫାଇନାଲି ମୁଇଁ ମୋର୍ ସ୍ଥାନ ଗ୍ରହଣ କରିକିରି ମୁଇଁ ମୁହଁନେ ଟିକେ ପ୍ରବେଶ କରେଇଦେଲି ମୋର୍ ଖାଦ୍ୟକେ, ପର ପର ଖାଇ ଦେଇକିରି ଏତ୍କିନେ ମୋର୍ ବ୍ଲଗ୍କେ ଏଣ୍ଡ କରୁଛେଁ। ଟାଟା।